ଜୁହାର, ଜୟ ମା ସମଲେଇ, ହର ହର ମହାଦେବ। ତ ଫ୍ରେଣ୍ଡ, ଇଟା ଆଜି ଆମେ ଯାଉଛୁ ମାଇଣ୍ଡ ଫ୍ରେଶ ମେଲୋଡିର ଫାର୍ଷ୍ଟ ପ୍ରୋଗ୍ରାମ। ଆମର୍ ଗାଁରୁ ଆଗକେ ଟିକେ ଆସ୍ନୁ ଆରୁ ଥେବିଛୁଁ ହୋ। ବଜା ଗାଡ଼ିକେ ତରାକେ ଲଗାନୁ ଆର୍ ଟିଫିନ ଖଉଛନ୍ ହୋ। ଆରୁ ମୁଇଁ ଇଟା ଭିଡିଓ ବନଉଛେଁ ହୋ। ଟିଫିନ ଖାଇକରି ଇଟା ଗାଡ଼ି ଥି ବସୁଛନ୍ ନା ହୋ। ଏବେ ଆମେ ଯାଉଛୁଁ ନା ହୋ। ଆମେ ଜୁନାଗଡ଼ର ପେଟ୍ରୋଲ ପମ୍ପକେ ଆସ୍ନୁ ନା ହୋ। ହେଲେ କାଁ କରମୁ ହୋ, ଡିଜେଲ ନାଇଁ ନା ବେଲାକେ ଭାଗ। ଆରୁ ଦେଖି ପାରୁଥିବ, ଇଟା ଆମର୍ ଜୁନାଗଡ଼ର ଟାଉନ ହୋ। ଏବେ ଆମେ ଜୁନାଗଡ଼ର ବସ୍ ଷ୍ଟାଣ୍ଡକେ ଆସ୍ନୁ ନା ହୋ। ଆରୁ ଆମର୍ ଢୁଲିଆକେ ଜୁଗି, ଆରୁ ଆମର୍ ଢୁଲିଆ ବି ଆସ୍ଲେ ନା ହୋ। ଆରୁ ଗାଡ଼ି ନେ ବସୁଛନ୍। ଆରୁ ଏବେ ଇଟା ଆମେ ମାଲଙ୍କେଶ୍ୱରୀକେ ଡାକନୁ ଆର୍ ଯାଉଛୁଁ ନା ହୋ। ଇଟା ଆମେ ବଲଧିଆମାଲ ଯିବାର ପାଖର ପେଟ୍ରୋଲ ପମ୍ପକେ ଆସିକରି ଡିଜେଲ ପକଉଛୁଁ ହୋ, ଦେଖି ପାରୁଥିବ। ଫାଇନାଲି ଆମେ ବରପିଲା ଘରକେ ଆସ୍ନୁ ନା ହୋ, ଦେଖି ପାରୁଥିବ। ନିଶାନ ମନକେ ତଲକେ ଆନ୍ନୁ ନା ହୋ, ଆର୍ ତସା ମନକେ ଇଟା ଫାଟିଛେ ଯେ ବନଉଛନ୍ ହୋ। ତାପରେ ଆମକେ ଟିଫିନ ଖାଇବାର୍ ଲାଗି ଡାକଲେ ହୋ, ଆର୍ ଆମକେ ଟିଫିନ ଦେଲେ ଯେ ଆମେ ଖାଉଛୁଁ ହୋ। ଟିଫିନ ଟୁଫିନ ଖାଇ ସାରନୁ ଆର୍ ଇଟା ଆମେ ବଜଉଛୁଁ ହୋ, ଦେଖି ପାରୁଥିବ। ତ ଚାଲ, ବଜାବାରଟା ଛନେ ଦେଖ ହୋ। ତ ଇ ଭିଡିଓର ପାର୍ଟ 2 ବି ଆସ୍ବା ହୋ, ଆର୍ ପାର୍ଟ 2 ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ କର ହୋ, ଆର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରି କରି କହ।